ହରି ଓମ୍ ଫ୍ରେଣ୍ଡସ୍, ଅର୍ଦ୍ଧବାର୍ଷିକ ପରୀକ୍ଷା ସରଲା। ଏଖେନ୍ ଆସୁନ୍ ଦେଖମା କେନ୍ତା 1 ଘଣ୍ଟା ଆମର୍ ଶ୍ରମ ଚଲସି, ଆର୍ କିଏ କାଏଁ କାଏଁ କେନ୍ କେନ୍ ଭାଇ ବି ଭଉଣୀମାନେ କାଏଁ କାଏଁ କାମ୍ କରୁଛନ୍। ଆର୍ 2 ଦିନ ପରେ ଛୁଟି ସୁନା ହେବା, ଆର୍ ଛୁଟି ପରେ ସେମାନେ ଦଶହରା ଛୁଟି ଯିବେ। ଆସୁନ୍ ଦେଖମା କିଛି ଭିଡ଼ିଓ କ୍ଲିପ୍ସ। କଲର୍ ମାରବାରେ ଲାଗିଛନ୍ ପପୁ ଭାଇ, କାର୍ତ୍ତିକ ଭାଇ। ଟିକେ ଚେହେରା ଦେଖେଇ ଦିଅ ତ ପପୁ ଭାଇ। ଠିକ୍ ଅଛି, ବଢ଼ିଆ। ଏଟା ଆବାଜ ଭାଇ, ବଢ଼ିଆ। ସମସ୍ତଙ୍କୁ ପାଣି ଦିଅ। ସେଟା ସେମେଲ ଭାଇ। ନୂଆ କୁଆଁ ଲାଗି ଢାପଲିନ୍ ଜାଲି ପ୍ରାଇମର ମରା ହେଇତା, ଏଖେନ୍ ଇଟା କଲର୍ ମାରୁଛନ୍, ଗ୍ରୀନ୍ କଲର୍। ଇଟା ଘଣ୍ଟେ ଶ୍ରମ କାମରେ ଲାଗସନ୍ ଭାଇ ଭଉଣୀମାନେ ପଢ଼ି ସାରଲା ପରେ। ଭଉଣୀ ରିୟା ଭଉଣୀ ଆଉ ଚନ୍ଦ୍ରିକା ଭଉଣୀ। ଏ ୱାସିଂ ପାଉଡର ପ୍ୟାକିଂ ହଉଛେ। ଲମ୍ବା ଭିଡ଼ିଓଟେ ଦେଖାଲେ ବି ଚଲେ ତ। ଖାନା ଚଲୁଛେ ଆମର ରନ୍ଧା ଘରେ। ଦେଖ ତ ଅଙ୍କିତା ଭଉଣୀ, ଇଟା ଦଶହରା ଛୁଟି ଉପଲକ୍ଷେ, ଦଶହରା ଛୁଟି ହେବା 3 ଦିନ ପରେ ପଲାବେ ଛୁଆ, ଭାଇ ଭଉଣୀ ସମସ୍ତେ। ଇଟା ଆମର ପୁଚକି ଭଉଣୀ। କାଏଁ ନା? ଅନନ୍ୟା ପଟେଲ। ଠିକ୍। ତା ଭଉଣୀ। ଠିକ୍ ଧୁଇଛନ୍। ମୁଇଁ ଯାଉଛେଁ ଇଟା ମୁଢ଼ି ଆନି। କେ ଦିଆହେବା ମୁଢ଼ି ଚନା ଝୋଲ୍। ଏଖେନ୍ ଦଶହରା ଛୁଟିରେ ଇଟା ପଲାବେ ଶିଶୁ ମନ୍ଦିର ଆମର ଭାଇ ଭଉଣୀମାନେ ହଷ୍ଟେଲର। ଆମେ ବି ଯିମୁ। ମୁଇଁ ଯିବି ଶ୍ୱଶୁର ଘର। ସେଠାନେ ଦେଖମା ଶ୍ୱଶୁର ଘରେ କାଁ କାଣା ମତେ ଖାନା ପିନା ଦେଲେ, ଆଉ କେନ୍ କେନ୍ତି ବୁଲି ଗଲୁ। ମୋର ଗୁଟେ ସଢ଼ୁ ଆସବେ ଧାନେପୁର, ପ୍ରୟାଗରାଜର ଗୋଣ୍ଡା ଜିଲ୍ଲାର। ମୁଇଁ ଯାଇଥିଲି ଯେନ୍ ଅଯୋଧ୍ୟା, ସେନୁ ଦେଖମା। ଇଟା ଖୁସି ଭଉଣୀ ରନ୍ଧା ବଢ଼ାରେ ସହଯୋଗ କରସନ୍, ରନ୍ଧା ବଢ଼ା ସବୁ ଜାନୁଛନ୍, ରନ୍ଧା ବଢ଼ା ଶିକ୍ଷା ବହୁତ ଜାନି ସାରଲେନ ଏଖେନ୍। ସଭେ ଶିଖି ପାରସନ୍, ସଭେ ଶିଖି ପାରସନ୍ ଭଉଣୀରା। ପାଲି ହେସି ଇଟା। ଇଟା ସିମେଣ୍ଟ ଭାଇ ଆମର ଲଗେଇଛନ୍, ଇଟା କାଣା ଗୁଟେ ନାଁ ଦେଇଛନ୍, କାଣା ଲଗେଇଛନ୍ ଇଟା? Corona, corona. Corona virus. କାଁ ଭାଇରସ୍? Corona virus. ମେହେର କଥା। ଟିକେ ଚେହେରା ଦେଖେଇ ଦିଅ ତ ସିମେଣ୍ଟ ଭାଇ। ବଢ଼ିଆ। ଆନୁଛନ୍ କାର୍ତ୍ତିକ ଭାଇ। ଏଖେନ୍ ଆମେ ଟ୍ୟାଙ୍କର ଇଟା ପାଣି ଭରମୁ ନୂଆ କୁଆଁର। ମାନେ ଛୁଆଗୁରା ସବୁ ଆଇଡ଼ିଆ ସାଇଣ୍ଟିଷ୍ଟ ଦିମାଗ ହେଇପାରବେ। କେନେ କେନ୍ତା ଚଲଲେ କେନ୍ତା ହେବା, ପାଏନ୍ ପାଇପ୍ କେନ୍ତା ମୋଟର ଚଲା ହେସି, ଏ ସବୁ ଶିକ୍ଷା ଇଠାନେ ତାଙ୍କେ ଦିଆ ହଉଛେ ପଢ଼ା ସାଙ୍ଗେ ସାଙ୍ଗେ। ହଁ, ଏଥି ଭର୍ ଥୁଆ, ଏଖେନ୍ ଚଲ ମୋଟର ଚଲାମା। ମୋଟର ଚଲେଇକିରି ସେନୁ ପାଏନ୍ ଡାଇରେକ୍ଟ କେନ୍ତା ହେବା। କେ ଦିଅ ତ ସିମେଣ୍ଟ ଭାଇ, ସୁଇଚ୍ କେ ଦିଅ, 1 ନମ୍ବର ସୁଇଚ୍। ବାସ୍। ଇଟା ମୋଟରଟା ନି ଚଲବାର୍, ଏଖେନ୍ ସିମେଣ୍ଟ ଭାଇ ଖୁଟି ଗୁଟେ ଥି ସେ ପଙ୍ଖା ଯେନ୍ତା ନି ଚଲଲେ ହେନ୍ତା କିନ୍ଦ୍ରାସନ୍ କି ନି, କିନ୍ଦ୍ରସି ହେନ୍ତା ସିମେଣ୍ଟ ଭାଇ ଏଖେନ୍ ଏଟା କିନ୍ଦ୍ରେଇ ଦେବେ ରହ। କିନ୍ଦ୍ରା। ପତଲା, ପତଲା, ପତଲା ଥି, ପତଲା ଥି। କିନ୍ଦ୍ର। ହଁ, ଏଟା କିନ୍ଦ୍ରେଇ ଦେଲେ, ଏଖେନ୍ ଯଦି ପାଏନ୍ ନି ଆଉଥିବା, ଏଇଟା। ନାହେଲେ ପାଏନ୍ ଭରି ଲାଗ୍ବା। ସବୁ ଆଇଡ଼ିଆ ଜାନିଛନ୍। ଗୁରୁଜୀ, ଗୁରୁଜୀ, ପାସ୍କେ ନେବି କେଁ? ଆନ ତ, ପାଏନ୍ ଟିକେ ଛାନମା। ଇନ ଆଜ୍ଞା ପାଏନ୍ ଛାନବାର୍ ଲାଗି ଇଟା ଦେଇଛନ୍, ପାଏନ୍ ଛନା ହେଇଲାନ, ଏଖେନ୍ ସଫା ହେଇଲାନ ପାଏନ୍ଟା। ତିନିଟା ଆମର ଧୀରଜ ଭାଇ, ଗୁରୁଦେବ ଭାଇ ଆଉ ଚେତନ ଭାଇ ଲୁକିଥିଲେ, ତାଙ୍କର ଭିଡିଓଟା ବାକି ଥିଲା ତ। ଠିକ୍ ଅଛି, ଇଟା ଥିଲା କିଛି ଭ୍ଲଗ୍ ଭିଡିଓ। Thanks, ଧନ୍ୟବାଦ।